ଜୟ ମା ସମଲେଇ। ତ ଆମେ ଆଜି ଯାଇଥିଲୁ ଦୁଲଦୁଲି ଦେଖି ଝାରସୁଗୁଡ଼ା। ତ ଚାଲ ଦେଖମା ଆଗେ ଆଗେ ଆଉ କାଣା କାଣା ଆସୁଛେ। ଇନ ତ ଥିଲା ଡଲ୍, ଯେନ୍ଟାକି ମତେ ବେଶୀ ପସନ୍ଦ, ତ ମୁଇଁ ଡଲ୍ ହିଁ ନେଲି। ଦେଖିପାରୁଥ କେତେ ଭଲ୍ ଅଛନ୍, କ୍ୟୁଟ୍ କ୍ୟୁଟ୍। ମତେ ବହୁତ ଭଲ୍ ଲାଗ୍ସି ଡଲ୍। ଏନେ ଆଉ ବି ସାମାନ ଅଛି, ଆଉ ଆଗେ ଆଗେ ଦେଖମା ଚାଲ କାଣା କାଣା ଅଛି ଯେ। ଏନେ ଥିଲା ବ୍ୟାଗ୍ ଥିଲା, ଏନେ ବହୁତ କିଛି ସାମାନ ଆସିଛେ। ତ ମୁଇଁ ଭିଡ଼ିଓ ବହୁତ କମ୍ ବନେଇଛେଁ, କାଏଁଯେ ମତେ ଟିକେ ବୁଲବାର୍ ଥିଲା, ଦେଖବାର୍ ଥିଲା, ସେଥିର୍ଲାଗି ମୁଇଁ କମ୍ ଭିଡ଼ିଓଟା ବନେଇଛେଁ। ତ ଝାରସୁଗୁଡ଼ା ଦୁଲଦୁଲି ଦେଖି ବହୁତ ଭଲ୍ ଲାଗଲା। ତ ଇନେ ଯୁଡ଼େ କୁକୁର୍ ବି ଥିଲେ। ତ ମୁଇଁ ଟିକେ ବୁଲଲି ଆଉ ଖାଇଲି, ଯେନ୍ଟାକି ମୁଇଁ ଭିଡ଼ିଓ ଅପଲୋଡ଼ ନି କରି। ବଟ୍ ଇନେ ଏକା ମତେ ଫଟୋ ଉଠାବାର ଥିଲା, ଇ ପିଲା ଗୁଟେ ଖାଲି ଉଠେଇ ପକଉଥିଲା।